ତିଖାରୀ ଡ୍ୟାମ, ପଦ୍ରା ଡ୍ୟାମ ଆଉ ଗୋଧସ ଯିବାର ଅଛେ। କେନ୍ ଡିଷ୍ଟ୍ରିକ୍ଟରେ ପଡୁଛେ ଜାନିଛ କେଁ? ହଁ, ତ ଆମେ ଖାଲି ଏକ୍ସପ୍ଲୋର କର୍ମା। ଆମେ ଭୋଜି ନେଇ କରୁ, ଗୁଟେ କାଁଥି ଯିମା ଆମେ? ଟ୍ରାଭେଲର ଥି ଯିମା। ଆଉ ସମସ୍ତେ କେତେ ବଜେ ବାହାରବ? 4:30ରୁ ବାହାରମା ଆମେ ସମସ୍ତେ, ବୁଝିଲା କି ନି? ତ ପହଲା ଦେଖିଦଉ କାର କାରଟା ସବୁ କ୍ଲିୟର ହେଇଛେ। କେତେ ଲୋକ? 23ଟା ପିଲା, ଟୋଟାଲ 23ଟା ପିଲା ଅଛନ୍ ନା କେଁ? ତ ପାଖାପାଖି ସମସ୍ତଙ୍କର ପଇସା କ୍ଲିୟର ହେଇଗଲା ନା, ବୁଝିଲା କି ନି? ତ ଆମର ଡେଟ୍ ହଉଛେ 16 ତାରିଖ। ଆମେ ସମସ୍ତେ କେବେ ଯିମୁ? 16 ତାରିଖ 4:30 ବଜେ ସମସ୍ତେ ବାହାରବ। ଆମକେ ତିନଟା ଜାଗା କଭର କରବା ଅଛେ, ତିଖାରୀ ଡ୍ୟାମ କେ, ପଦ୍ରା ଡ୍ୟାମ କେ ଆଉ ଗୋଧସ କେ। ତାର ସହିତ ଆର୍ କେନ୍ଟା ଅଛେ ବୋଇଲେ ବି ଆମେ ସେନା ଆଗକେ ଯିମା। ବୁଝିଲେ କି ନି? ଏନ୍ତା ଫିକ୍ସ ନାଇଁ ନା ଯେ ଆମେ ତିନଟା ବୋଲିକରି। କଥା ବୁଝି ପାରୁଛ କି ନି ରେ? ସୁନାବେଡ଼ା ବି ହେବାର ପଡସି କେ? ସୁନାବେଡ଼ା, କିଏ ଗୋଟେ କହୁଥିଲା ସୁନାବେଡ଼ା ଅଛେ ବୋଲିକରି। ହେଁ? ଖରେଲ ଧସ ଗୋଟେ ଅଛେ କେ? ଆଚ୍ଛା, ଟୋଟାଲ କଲେକ୍ସନ ପିଲାମାନଙ୍କରଟା କେତେ ହେଇଛେ? 16,000 ହେଇଛେ, ହେଲା କି ନି? ଇ 16,000 କେ ଆମକେ ଖର୍ଚ୍ଚା କରି କରି ଆସବାର ଅଛି। ତ ଆମେ ଦେଇ ଦେଇଛୁଁ, 2000 ଆଡଭାନ୍ସ ଦିଆ ହେଇଛେ ଟ୍ରାଭେଲର କେ, ବାକି ଆମେ ଦେମା ପଛେ, ହେଲା। ତ 22ଟା ପିଲାର ସମସ୍ତଙ୍କର କଲେକ୍ସନ ହେଇଯାଇଛେ। ଆମେ ବାହାରୁଛୁଁ କେତେ ତାରିଖ? 16 ତାରିଖ। ଆଉ ତିନଟା ଜାଗା ଯିମା, ତିଖାରୀ ଡ୍ୟାମ ଯିମା, ପଦ୍ରା ଡ୍ୟାମ ଯିମା, ଗୋଧସ ଯିମା। ଆର୍ କାଣା କହ, କାହାକେ କାଣା ଇନକ୍ୱାରି ଦରକାର? 16 ତାରିଖ ରବିବାର ପଡୁଛେ, ପିଲାମାନଙ୍କର ସମସ୍ତଙ୍କର ଛୁଟି ଅଛେ 16 ତାରିଖ, ହେଲା କି ନି? ଆଉ 16 ତାରିଖ ଏକା ଯିମା। ଏକ୍ସାଇଟ୍ ଅଛ ତ? ଠିକ ଅଛି।